ସବସ୍କ୍ରାଇବ କରବ। ଲାଇକ୍ କରବ। ଲାଇକ୍ କରବ। କହ ମା। ମୋର୍ ମା କହିଲେ କରେ, କହ। ସବସ୍କ୍ରାଇବ। ସବସ୍କ୍ରାଇବ କରବ। Subscribe. Hello friend, good morning. ସବକୁ ମୋର୍ ଜୁହାର। କେନ୍ତା ଅଛ? ଭଲ୍ ଥିବ, ଆମେ ବି ଭଲ୍ ଅଛୁ। ତ ଦେଖ, ଆଜି ସକାଲୁ ଲାଇନ୍ ପଲେଇଛେ ଯେ ଆମେ ନାଇଁ ଗାଧିଆର, ଇଟା ଆମେ ଯାଉଛୁ ବନ୍ଧକେ ଗାଧି ଖାଇ କରିଦେଲିଟି। ବନ୍ଧକେ ଆମେ ଗାଧି ଯାଉଛୁ। ଆର୍ ପାନି ଭରା ହେଇଥିଲା ଡ୍ରମ୍‌ରେ, ବୋଇଲେ ପାନି ସେଟା ଆଘ ଆମେ ଲୁଗାପଟା କାଚି ଦେଲୁ ଲାଇନ୍ ଆଇବା ବୋଲି। ଆର୍ ନାଇଁ ଲାଇନ୍ ଆଇଲାକେ ଆମେ ଇଟା ବନ୍ଧକେ ଗାଧି ଯାଉଛୁ। ତ ଚାଲ ଦେଖାବି, ଆମର୍ ବନ୍ଧ ସେ ଆଡ଼େ ଅଛି। ତ ଚାଲ ଦେଖାବି ଆମର୍ ବନ୍ଧ କେନ୍ତା ହେଇଛେ। ତ କେତେ ଦିନ କାଣା, କେତେ ବରଷ ହେଲାନ ଆମେ ଗାଧି ନାଇଁ ଯାଉଥି। ଯାଉଁ ଦେଖମା କେନ୍ତା ହେଇଛେ ବନ୍ଧ। ତ ଇ ପାଖରେ ଅଛି ବନ୍ଧ ଏଦେ ଇଟା। ତ ଦେଖ କେନ୍ତା ଅବସ୍ଥା ହେଇଛେ, କେହି ଯିବାର ଆସବାର ହେତେ ନାଇଁ କରବାର, ବନ୍ଧ ହେତେ ନାଇଁ ଗାଧବାର କେହି, ବେଲେ ଘାସ ହେଇଯାଇଛେ। ଦେଖ କେନ୍ତା। ତ ଇଟା ଆମର୍ ବନ୍ଧ। ତ ଇଟା ଆମେ ଗାଧି ଗୁଧାକି ପଲେଇ ଆସ୍ନୁ, ଗାଧିକି ଆସ୍ନୁ ନା, ମୁଇଁ ବ୍ରଶ୍ ନାଇଁ କରି। କାଁ ଯେ ବେଲେ ସେନେ ପାନି ଟିକେ ଭଲ୍ ନାଇଁ ଲାଗୁଥାଇ। ପାନି ଭଲ୍ ହେଇଥିଲା, ହେଲେ ସେ କାଁ କହେସନ୍ କି ସେ ଜିଙ୍କ୍ ଟାଇପ୍‌ର ନାଇଁ, ହେନ୍ତିଟା ଉପଲି ଯାଉଥିଲା ବେଲେ ପାଟିରେ ନାଇଁ ଦେବାର୍ ଲାଗି ଭଲ୍ ନାଇଁ ଲାଗୁଥାଇ। ତ ସେଥିର୍ଲାଗି ମୁଇଁ ଘରେ ଆସିକି ବ୍ରଶ୍ କରୁଛେଁ। ଏତେ ବେଲ୍ ବି ଲାଇନ୍‌ର ଦେଖା ନାଇଁନ। ତ ମୁଇଁ ଇନେ ବ୍ରଶ୍ ଫ୍ରଶ୍ କରିକିରି କ୍ରିମ୍ ଲଗେଇକିରି ରେଡ଼ି। ଦେଖ, ଛୁଆମାନେ ପଛାଡ଼େ ବସିଛନ୍ ଆଉ ମୋର୍ ପୁଅ ଇନେ ଅଛେ। ଇନେ ବ୍ରଶ୍ ନି କରବାର୍ ତାଲି ବସିଛେ। କେନେ ଗାଧୁ ଆଜି, ଲାଇନ୍ ନାଇଁ ନା? ଆମେ ବନ୍ଧକେ ଯାଇଥିଲୁ। ତୁଇ କେନେ ଗାଧୁ? ବନ୍ଧକେ ଯିବୁ? ହଉ। ତାର୍ ମାଇ ଖେଲଉଛେ। ପୁଅ, ପୁଅ। ଏଛେ ହାଏ କର। ହାଏ। ହାଏ ଗାଇସ୍। ସେ ପଛକୁ ଯା। ମା, ପଡ଼ିଯିବ, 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 ପଡ଼ିଯିବ। ଏ ପଟାଟା ଖାଇବାଟା କିଛି ନାଇଁ। ହାଏ ଗାଇସ୍, ଗାଇସ୍। ଯାଉ, କାଣା ଖାଇମା? କାଣା ଖାଇବାକେ ଦେବୁ? ତ ଇନେ ଦେଖ, ଆମର୍ ଛୁଆମାନେ ଖାଇ ବଇଛନ୍। କାଇଁଟା ଖାଉଛ ଛୁଆମାନେ? ଭାତ। ହାଏ କରିଦିଅ, ହାଏ କରିଦିଅ। ରାନୀ, ହାଏ କରିଦେ। କହିଦେ ହାଏ। ହାଏ କହିଦେ ଗୋ ମା, ଏନ୍ତି ନା, ଏନ୍ତି କରିଦେ। ଟାଟା, ହାଏ କରିଦେ। ଲାଇନ୍ କେତେବେଲେ ଆଇଲା? କରିବି ସାଇକେଲ ନା କାଣା? ଭିଡିଓ କରବ। ଷ୍ଟାଣ୍ଡ। 10, 10, 10। ତ ଆଜି 10 ବଜେ ଲାଇନ୍ ଆଇଲା। ଇନେ ଛୁଆମାନେ ଖାଇ ବଇଛନ୍। ଆର୍ ପାଗର୍ କିଛି ଠିକ୍ ଠିକନା ନାଇଁ, କେତେବେଲେ ମେଘୁଆ ତ କେତେବେଲେ ଖରା। ତ ଯାଉଁ, ଆମେ ବି ଖାଇମା। ଦଶହରା ସଇଲେ। ରହିବ ଦଶହରା ତ। ଜଲଦି ଜଲଦି। ଆମେ ଖାଇ ବସିଛୁଁ। ଇଟା ମୋର୍ ଭାତ ଆର୍ ତରକାରୀ। ଇନେ ଛୁଆମାନେ ନି ଉଠବା ତାଲି, ହେନେ ମୋର୍ ଭାଉଜ ବସିଛନ୍ ଖାଇ। ଆର୍ ମୁଇଁ ଯାଉଛେଁ, ଆଜି ମୁଣ୍ଡ ସଫା କରିଥିଲି, ତେଲ ନାଇଁ ଲଗେଇ, ମା ବାହାରେ ବସିଛେ, ଯାଉଛେଁ ତେଲ ଲଗେଇ କରବି। ମୁଡ୍ ଚାଁସି ତେଲ୍ ନାଇଁ ଲଗାଲେ ନା। ତ ଯାଉଛେଁ। ତେଲ ଧରିକିରି ମା ଲଗେଇଦେବା ମସାଜ କରିକି। ମାରା, କାଁ କରୁଛୁ ଗୋ? ତ ତେଲ ମଖେଇକି ମୋର୍ ବେନି ଗନ୍ଥି ଦେଲାନ। ତ ଆଜିର୍ ଭିଡିଓ ଏତ୍କି। ଯଦି ଭଲ୍ ଲାଗବା ବୋଲେ ଲାଇକ୍, ସେୟାର, କମେଣ୍ଟ କରବ ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ଏ ପୂଜା, କହ। ଲାଇକ୍ କରବ, ଲାଇକ୍ କରବ। କହ ମା। ମୋର୍ ମା କହିଲେ କରେ, କହ। ସବସ୍କ୍ରାଇବ୍ ବଲ୍। ସବସ୍କ୍ରାଇବ୍ କରବ। ସବସ୍କ୍ରାଇବ୍ କରବ।